ଆମର୍ ସରକାର ଗୁଟକାକେ ବନ୍ଦ କରିଦେଲେ, ପୁଡ଼ିଆକେ ବନ୍ଦ କରିଦେଲେ। ଯେନ୍ ଦୁକାନ ମନ୍ଥି ଗୁଟକା ପୁଡ଼ିଆ ଏଭେଲେବଲ ମିଲୁଥିଲା, ସେ ଦୁକାନ ମନକେ ବି ଫାଇନ ଲଗେଇଦେଲେ। ଏବେ ଗୁଟକା ଖାଇବାର ଲୋକମାନେ କେନ୍ତା କରି ରହେବେ? ଯେନ୍ ମାନେ କି ଦିନେ ଭାତ ଶାଗ ନାଇଁ ଖାଇଲେ ବି ରହି ଯାଉଥିଲେ, ପୁଡ଼ିଆ ଗୁଟେ ମିଲଲା, ଖୁସି ନେ ଦିନ ବିତେଇ ଦଉଥିଲେ। ତାକର ଦୁଃଖର କଥା କିଏ ବୁଝବା? ଏକ୍ଚୁଆଲି ଆମର୍ ସରକାର ପୁଡ଼ିଆକେ ବନ୍ଦ କରିକିନା, ଗୁଟକାକେ ବନ୍ଦ କରିକିନା ଭଲ୍ କାମ ସେ କରିଛନ୍ କି ଖରାପ କାମ ସେ କରିଛନ୍, ଏକ୍ଚୁଆଲି ପୁଡ଼ିଆ ଖାଇବାର ଲୋକମାନେ ହିଁ କହିପାରବେ। ଆମର୍ ସରକାର ଗୁଟକାକେ ବନ୍ଦ କଲେ, ପୁଡ଼ିଆକେ ବନ୍ଦ କଲେ, ସଫଲକେ ବନ୍ଦ କଲେ, ଯେତେ ବି ନିଶା ଦ୍ରବ୍ୟ ଜିନିଷ ପକେଟ ନେ ଆସିକିନା ବିକ୍ରି ହଉଥିଲା, ସେ ସବୁ ଜିନିଷକେ ବନ୍ଦ କରିଦେଲେ। ସେ ସବୁ ଜିନିଷକେ ଆମେ ଖରାପ ନାଇଁ କହେବାର୍। କାଏଁ ବୋଇଲେ ଦେଖ, ଆଜିକାଲି ପିଲାମାନେ 8-9 ବର୍ଷ ହେଲେ ପୁଡ଼ିଆ ଖାଇବାଟା ଷ୍ଟାର୍ଟ କରିଦଉଛନ୍, ଭାଙ୍ଗ ଜେକାବାଟା ଷ୍ଟାର୍ଟ କରିଦଉଛନ୍। ଭାଇ, 8-9 ବର୍ଷନୁ ଯସ ଗୁଟେ ପିଲା ପୁଡ଼ିଆ ଖାଇବା, 50-60 ବର୍ଷ ନେ ତାର୍ ଦାଁତ ଯେନ୍ ହ୍ୱାଇଟ ନେ ଅଛେ କେଁ, ଇ ଦାଁତ ପୁରା କଲା ହେଇଯିବା ହେଲା। ଯଦି ତାର୍ ମ୍ୟାରେଜ ଟାଇମର କଥା କହି ଦଉଛେଁ, 20 ବର୍ଷ ହଉନ୍ ହଉନ୍ ବି ତାର୍ ଦାଁତ କଲା ହେଇଯିବା। ତ ଭାଇ, ଭାବବାକେ ଗଲେ ବେଲେ ଭଲ୍ କଥା ବି ଏ, ଆଉ ଗୁଟେ ଗୁଟେ ଲୋକର୍ ଲାଗି ଖରାପ କଥା ବି ଏ। କାଏଁ ଯେ ବେଲେ ଦେଖ, ଆଜିକାଲି ଷ୍ଟେଜ ନେ ପ୍ରାୟ ଲୋକ୍ ପୁଡ଼ିଆ ଖାଉଛନ୍, 100ରୁ 60% ଲୋକ୍ ତ ପୁଡ଼ିଆ ଗ୍ୟାରେଣ୍ଟି ଖାଉଛନ୍। ସେମାନେ ତ ଏବେ ବିନା ପୁଡ଼ିଆ ଥି ରହେବାଟା ଖୁବ୍ ମୁସ୍କିଲ। ବାକି ସେ ମୁସ୍କିଲ କେ ଫେସ୍ ନିହାତି କରବେ, ପୁଡ଼ିଆ ନାଇଁ ମିଲଲେ ଆର୍ କେନ୍ତା କରବେ? ନିହାତି ରହେବାକେ ପଡ଼ବା, ବାଧ୍ୟ। ତ ଦେଖ, ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ ଯେ ଯେନ୍ତା ଏବେ ବର୍ତ୍ତମାନ ପୁଡ଼ିଆକେ ବନ୍ଦ କରିଦେଲେ ଆମର୍ ସରକାର, ସେନ୍ତା ମଦକେ ବି ବନ୍ଦ କରିଦେତେ ବେଲେ ବହୁତ ଭଲ୍ ଲାଗତା, ବହୁତ ଲୋକର୍ ଘର୍ ଖୁସି ନେ ରହି ପାରତେ। କାଏଁ ଯେ କି ବେଲେ ଦେଖ, ମଦ ପି କରି ଘରକେ ଯେନ୍ ଲୋକ୍ ଏସି କିନି, ଘରେ ନେ ବହୁତ ଝଞ୍ଝଟ ହେସି। ଇଟା କମ୍ପଲସରି ଜିନିଷ ହେଲା। ଦେଖ, ମୋର୍ ବାପା ବି ଖୁବ୍ ଡ୍ରିଙ୍କ କରସନ୍ ଭାଇ। ମଦ ପିଇଲେ ମିନ୍ସ ବେଲେ ହେଲା କଥାବାର୍ତ୍ତା ହେବା ତରିକା ଚେଞ୍ଜ ହେଇଯାଏସି। ତ ମୁଇଁ ଚାହୁଁଛେଁ ଯେ ହେଲା ଅତି ଶୀଘ୍ର ମଦ ବନ୍ଦ ହେଇଯାତା ବେଲେ ବହୁତ ଭଲ୍ ଲାଗତା। ଆଉ ସେଟା କେବକେ ହେବା ଯେ ସେଟା ଭଗବାନକେ ଏକା ଜଣା ହେ। ଆମର୍ ସରକାର ପୁଡ଼ିଆକେ ତ ବନ୍ଦ କଲେ, ଅଧା ଖୁସି ଲାଗିଗଲା ବୋଲ ତ, ବାକି ଏବେ ମଦ ଟିକେ ବନ୍ଦ କରତେ ବେଲେ ବହୁତ ଖୁସି ଲାଗତା। ଦେଖ, ମଦ ପିଇଦେଲେ ଭାଇ, ଭାଇ ଭାଇ ବି ଝଗଡ଼ା ହେଇଯାସି, ବାପ ପୁଅର ବି ଝଗଡ଼ା ହେଇଯାସି, ମେହେଜି ମୁନୁଷର ବି ଝଗଡ଼ା ବାହାରି ଯାସି, ସୁଖେ ସୁଖେ। ତ ସେ ସବୁ ଜିନିଷ ବନ୍ଦ ହେଲେ ବହୁତ ଭଲ୍ ଲାଗତା, ବହୁତ ଲୋକର ପରିବାର ପୁରା ଖୁସି ନେ ରହି ପାରତେ, ପୁରା ଦିନ ଭର, ରାତ ଭର ଆରାମ ସେ ଖୁସି ନେ ରହି ପାରତେ। ଇ ମଦ ଗୁଟେ ବହୁତ ଲୋକକେ ଡିଷ୍ଟର୍ବ କରୁଛେ। ଦେଖ, ଆଉ ଗୁଟେ କଥା କହୁଛେଁ, ଦେଖ, ଏବେ ଆମେ ସାଧା ମାଇଣ୍ଡ ନେ ବିନା ମଦ ପିଇ କରି, ବୋଲେ ବିନା ଡ୍ରିଙ୍କ କରିକିନା ଗାଡ଼ି ଚଲାମୁ ବେଲେ ପୁରା ସେଫଲି ଘରକେ ଯିମୁ ହେଲା। ଅକସ୍ମାତ କେନ୍ ଲଗେ ଦୁର୍ଘଟଣା ଘଟିଗଲେ ଘଟିଯିବା ସିନା, ବାକି ଆମର ମାଇଣ୍ଡ ସେଟ୍ ରାସ୍ତା ଉପରେ ଥିବା, ଆର୍ ଆଗେ କେନ୍ ଗାଡ଼ି ଆସୁଛେ ବୋଲି କରି ବି ଆମର ଫୋକସ୍ ସବୁବେଲେ ଥିବା। ବାଇକ୍‌ର କଥା ମୁଇଁ କହି ଦଉଛେଁ ମୋର ତ, ମୁଇଁ ତ ଚାର୍ ଚକିଆ ଚଲାବା ଲୋକ ନାଇଁ ସେ, ବାଇକ୍ ଚଲାବା ଲୋକ। ତ ଆମେ ସାଧା ମାଇଣ୍ଡ ନେ ଥିମୁ ବୋଲେ ଗ୍ୟାରେଣ୍ଟି ବୋଲଛେ ହେଲା, ନିଜର ଜୀବନକେ ନିଜେ ବଞ୍ଚେଇ କରି ଗ୍ୟାରେଣ୍ଟି ଚଲାମୁ ହେଲା। ଆର୍ ଯଦି ଡ୍ରିଙ୍କ କରିଦେଇଥିମୁ ବେଲେ ଗ୍ୟାରେଣ୍ଟି ହେଲା ମୁଡ୍ ଝିମ୍ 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 ଦରଦ ଦେବାଟା ଷ୍ଟାର୍ଟ ହେଇଯିବା। ତାପରେ ଆମର ଗାଡ଼ି ବି 60 ନେ ଆମେ ଚଲଉଥିମୁ ବୋଲେ ଆମକେ ଭଲ୍ ନାଇଁ ଲାଗେ ନା, 80 ନେ ଚଲାମୁ ବୋଲି ଲାଗବା ଆମକେ। ତାପରେ କେତେବେଲେ ସାମନେ ଗାଡ଼ି ଯସ ଅଚାନକ ପଲେଇ ଆଇଲା ବେଲେ ଆକ୍ସିଡେଣ୍ଟ ହେଇଯିବାର ବି ଚାନ୍ସେସ୍ ଅଛେ ଡ୍ରିଙ୍କ କରିଥିବା ଲୋକର ଲାଗି। ତ ଇ ସବୁ ଜିନିଷ ବନ୍ଦ ହେଇଗଲେ ବହୁତ ଖୁସି ଲାଗତା ହେଲା। ପ୍ରାୟ ଲୋକର ପିଲା ଦୁର୍ଘଟଣାନୁ ବି ବଞ୍ଚତେ, ଆରୁ ବହୁତ ଘର ହସି ଖୁସି ନେ ବସତା, ବହୁତ ଖୁସି ଲାଗତା। ଦେଖ, ସରକାର ଜିନ୍ କାମ ବି କରୁଛ, ପୁରା ଧ୍ୟାନ ଦେଇ କରି କର। ଯେନ୍ଟା କି ଏବେ ଦେଖ, କିଛି ଦିନ ହଉଛେ ପୁଡ଼ିଆକେ ବନ୍ଦ କରିଛ, ମନେକର, 5 ଦିନ ହେଲା, 6 ଦିନ ହେଲା, 7 ଦିନ ହେଲା, 8 ଦିନ ହେଲା, ମାସେ ହେଲା, 2 ମାସ ହେଲା, ପୁରା ଲାଇଫ ଟାଇମ ଲାଗି ବନ୍ଦ କରିଦଉଛ ବୋଇଲେ ତ ବହୁତ ବଡ଼ ଖୁସିର କଥା ହେ। ଆଉ ଯଦି 2 ମାସ କି 3 ମାସ ବନ୍ଦ କରିଦବ, ତାପରେ ଆର୍ ଷ୍ଟାର୍ଟ ହେଇଯିବା ଖାଇବାଟା ବୋଇଲେ ହେଟା ବନ୍ଦ କରିକିନା କାଣା ଲାଭ ଅଛେ କହ ତ? ବନ୍ଦ କରୁଛ ବୋଇଲେ ପୁରା ଭଲ୍ ଭାବେ ବନ୍ଦ କର ହେଲା। ଯେନ୍ ମାନେ ପୁଡ଼ିଆ ଖଉଛନ୍, ସେମାନେ ବି ଛାଡ଼ିଦେବେ। କାଏଁ ଯେ କି ବୋଇଲେ ଦେଖ, ପୁଡ଼ିଆ ଯଦି ନେଇ ମିଲବା, ନିହାତି ଛାଡ଼ବେ। ଆଉ ଇ ଦୁକାନ ମାନକେ, ଛୋଟ ଛୋଟ ଦୁକାନ ମାନକେ ଯାଇକିନା ପୁଡ଼ିଆ ବିକବାଟା ବନ୍ଦ କରୁଛ। ତ ଦେଖ, ଛୋଟ ଛୋଟ ଦୁକାନ ବାଲେ ମାନେ ତ କମ୍ପଲସରି ସେମାନେ ଦିନେକ ନେ 500 ଟଙ୍କା କି 1000 ଟଙ୍କା ଆନବେ, ଆଉ ଦିନେକ ନେ ଏକା ବିକି ଦେବେ। ତ ତାକର ପାଖେ ଷ୍ଟକ୍ ମାଲ ହେତକି ନେଇ ଏକା ରହେ। ତମେ, ମୁଇଁ ସରକାରକେ କହୁଛେଁ, ତମେ ଯଦି ପାରୁଛ, ପୁରା କମ୍ପାନୀକେ ବନ୍ଦ କରିଦିଅ। ଗୁଟକା କମ୍ପାନୀ ଯେତେ ବି ଅଛେ, ସେଟାକେ ବନ୍ଦ କରିଦିଅ। ଆଉ ଛୋଟ ଛୋଟ ଦୁକାନ ବାଲେ ମାନକେ ଟିକେ ହଇରାଣ କରବାଟା ବି ବନ୍ଦ କର। କାଏଁ ଯେ କି ବୋଇଲେ ଦେଖ, ଛୋଟ ଦୁକାନ ବାଲେ ମନେକର ଗୋଟେ ଜିନିଷ ବିକ୍ରି ହଉଛେ, ତ ସେ କମ୍ପଲସରି ସାମାନ ଆନବା ଆରୁ ବିକବାକେ ଟ୍ରାଏ କରବା ଏକା। ବେଲେ ଏବେ ଦେଖ, ଆମର୍ ଏରିଆର ଲୋକ୍, ମନେ କର ଗୁଟକା ଖାଇବା ଲୋକ୍ ଖୁବ୍ ଅଛନ୍, ଆଉ ଗୁଟେ ପାନ୍ ଦୁକାନ ଗୁଟେ ପାଖେ ନେ ଅଛି, ବେଲେ ସେ କମ୍ପଲସରି ସାମାନ ଆନବା, ଦିନେ କେ 1000 କି 2000 ଟଙ୍କା ସାମାନ ଆନବା, ଗୁଟେ ଦିନେ ଫଟ୍ ସେ ବିକିଦେବା, ଆଉ ନେକ୍ସଟ ଦିନ ଆର୍ ଆନି ଯିବା, ଆଉ ବିକିଦେବା। ବେଲେ ତାର୍ ସାମାନ ଯେନ୍ଟା ଆନବା ଗୁଟେ ଦିନେ ଏକା ସରେଇଦେବା ନା, ଷ୍ଟକ୍ ନାଇଁ ରହେ। ତ ହେନ୍ତା ଲୋକକେ ଯାଇକରି ପରେଶାନ କରବା କଥା ନାଇଁ ସେ ଆମର୍ ସରକାର। ତ ଆକ୍ଚୁଆଲି ଯେନ୍ତା ବେଲେ ବନ୍ଦ କରବାଟା ତ ଷ୍ଟାର୍ଟ କରିଦେଲ ନା ବଲ, ତ ବନ୍ଦ କରିଦେଇ ସାରଲ ନା, ତ ପୁରା କମ୍ପାନୀ ପାଖକେ ଯାଇକରି କମ୍ପାନୀକେ ଏକା ବନ୍ଦ କରିଦିଅ, ଯେନ୍ତା କି ବୋଲେ ସାମାନ ତଲକେ ନେଇ ଆସୁ ନା। ଆଉ ସାମାନ ତଲକେ ଆସଲା ବେଲେ ହେଲା, ତଲର ଲୋକ ଖାଇବାଟା ବନ୍ଦ ନାଇଁ କରନ୍ କେତେବେଲେ ବି। ଦେଖ, ବନ୍ଦ ନାଇଁ ଏକା କରନ୍ ଟୋଟାଲି, ଖାଇବାଟା କଣ୍ଟିନ୍ୟୁ ଚାଲିଥିବା ଏକା। ଏବେ ଦେଖ, ଲୋକାଲ ନେ ବି ଟିକେ ଅଛେ ବିକ୍ରି ହଉଛେ। ଏବେ ଗୁଟେ ଲୋକ 10 ଟଙ୍କାକେ ପୁଡ଼ିଆ ମନେ କର ଚାରଟା ଦଉଥିଲା, ବେଲେ ଏବେ ସରକାର ବନ୍ଦ କରିଛନ୍, କାରଣ ଟିକେ ଅଧେ ଅଛେ ବେଲେ ହେଲା, ଗୁଟେ ପୁଡ଼ିଆକେ ବି 10 ଟଙ୍କା ନେବା। ଗୁଟେ ସଫଲ ବି ତାର ଦୁକାନ ଅଛେ ବେଲେ, ସଫଲ ଖାଇବା ଲାଗି ଯଦି ପହଞ୍ଚି ଯିବା ବେଲେ ଗ୍ୟାରେଣ୍ଟି ଗୁଟେ ସଫଲକେ ବି 20 ଟଙ୍କା ଦେଇ କରି ଖାଇଦେବା। କାଏଁ ଯେ ବେଲେ ଦେଖ, ଏନ୍ତା ଲୋକ ମାନେ ଅଛନ୍ ଯେ ପୁଡ଼ିଆ ଛନେକ ନି ଖାଇଲେ ଭାଇ ରହି ନାଇଁ ପାରନ୍ ହେଲା। ମୋର୍ ସାଙ୍ଗ ମାନେ ଅଛନ୍, ସେମାନେ କିନି ବିରିୟାନୀ ନାଇଁ ମିଲଲେ ବି ଚଲବା, ଭାତ ଶାଗ ନାଇଁ ମିଲଲେ ବି ଚଲବା, ଗୁଟେ ଦିନ ଭୋକେ ଶୋଇଦେଲେ ବି ଚଲବା ପଛେ ସିନା, ବାକି ତାକର ପକେଟ ନେ ପୁଡ଼ିଆ ନିହାତି ଥିବାର ଦରକାର। ପୁଡ଼ିଆ ନାଇଁ ଥିଲେ ସେମାନେ ବିଲକୁଲ ବି ରହି ନାଇଁ ପାରନ୍ ଭାଇ। ରାତିର 12 ବଜେ ବି ଉଠିକିନା ପୁଡ଼ିଆ ଗୁଟେ ଖାଇବେ, ତାର ପଛେ ଏକା ତାକର ମାଇଣ୍ଡ ଫ୍ରେଶ ଲାଗବା। ଏନ୍ତା ପୁଡ଼ିଆ ଲଭର ମାନେ ବି ଅଛନ୍। ତାକର ଲାଗି ତ ଭାଇ ବହୁତ ବଡ ଦୁଃଖର କଥା ହେ। ସେମାନେ ଆକ୍ଚୁଆଲି ଏବେ ବର୍ତ୍ତମାନ କେନ୍ତା କରି ବିନା ପୁଡ଼ିଆ ଥି ରହେବେ ଯେ ମୁଇଁ ବି ଭାବି ନି ପାରବାର। ଦେଖ, ସେମାନେ ଖଉଛନ୍ ବେଲେ ତାକର ଆଦତ ରହିଯାଇଛେ, ତ ସେମାନେ ଦିନେ ନାଇଁ ଖାଇବେ ବେଲେ ଭଲ୍ ନାଇଁ ଲାଗେ। ଦେଖ, ଆମେ ନାଇଁ ଖାଇବାର, ଆମକେ କିଛି ନାଇଁ ଲାଗବାର ଏଇ ଜିନିଷ। ଯେ ଖଉଛେ, ତାକେ ନିହାତି କଷ୍ଟ ଲାଗବା ହେଲା। ସେଥିର୍ ମଜା ସେ ପାଇ ସାରିଛେ ନା। ଦେଖ, 22 ବର୍ଷିଆ, 25 ବର୍ଷିଆ ପିଲାମାନେ ଖଉଛନ୍, ସେମାନକେ ସେ ଜିନିଷଟା ଭଲ୍ ରହୁଛେ ବଲବା କଥା। ବାକି ଇ 10 ବର୍ଷିଆ ପିଲାମାନେ ପୁଡ଼ିଆ ନାଇଁ ଖାଇବା କଥା, 8-9 ବର୍ଷିଆ ପିଲାମାନେ ବିଲକୁଲ ବି ନାଇଁ ଖାଇବା କଥା। ଆଜିକାଲି ତ ଛୋଟ ଛୋଟ ପିଲାମାନେ ବି ପୁଡ଼ିଆ ଖାଇ ଦଉଛନ୍, ଆଉ ଭାଙ୍ଗ ବି ଜେକେଇ ଦଉଛନ୍। କାହାକେ କାଣା କହେବ କହ ତ? ମଦ ପିଇବାଟା ବି ଷ୍ଟାର୍ଟ କରିଦଉଛନ୍। 10-12 ବର୍ଷର ପିଲାମାନେ ମଦ ଖାଇବାଟା ବି ଷ୍ଟାର୍ଟ କରିଦଉଛନ୍। ଇ ସବୁ ଜିନିଷ ବହୁତ ଖରାପ ଜିନିଷ। ଆମର ସରକାର ବହୁତ ଭଲ୍ କାମ ବି କରିଛନ୍ ବର୍ତ୍ତମାନ। ତ ଇ ଜିନିଷକେ ପୁରା କଣ୍ଟିନ୍ୟୁ ରଖଲେ ଏକା ଭଲ୍ ହେବା। ଆଉ କିଛି ଦିନ ରଖିକିନା ପଛକେ ବନ୍ଦ କରିଦେଲେ କିଛି ଲାଭ ନାଇଁ ନା।